ଆଜ୍ ପଢ଼ମା nature and purpose of business। First topic Hai business studies ର। ମୁଇଁ ତମକେ ଇଣ୍ଟ୍ରୋଡକ୍ସନ କ୍ଲାସ୍ ଥି ବତେଇଛେଁ ବିଜନେସ୍ ଷ୍ଟଡିଜ କାଁ ଯେ ପଢ଼ସନ୍ ଯେ। ଇତାର ନାଁ ହେଲା ବିଜନେସ୍ ଷ୍ଟଡିଜ ଆଣ୍ଡ ମ୍ୟାନେଜମେଣ୍ଟ। ଠିକ୍ ଅଛେ? ତାର ମାନେ କାଣା? ଆମେ हमर ବିଜନେସ୍ କେ ଷ୍ଟଡି କର୍ମା, ଷ୍ଟଡି କର୍ମା ମାନେ ପରଖିମା। ଆଉ ସେ ହିସାବ ଥି हमर ବିଜନେସ୍ ର ଜିନିଷ ପତର କାମ କୁମାକେ ମ୍ୟାନେଜ କର୍ମା। ଇଟା ହିଁ ପଢ଼ସନ୍ ବିଜନେସ୍ ଷ୍ଟଡିଜ ଥି। ତ ଆମେ କାଣା ଶିଖମା? ବିଜନେସ୍ କାଣା ଏଇନେ, ବିଜନେସ୍ ର ନେଚର କାଣା, ବିଜନେସ୍ କରଲେ କାଁ କାଁ ଫାଇଦା ମିଲସି, ବିଜନେସ୍ ଥି କାଁ କାଁ ନୁକସାନ ଅଛେ, ଇ ସବୁ ଶିଖମା। ସୋଲ୍ ପ୍ରୋପ୍ରାଇଟରସିପ୍ ବିଜନେସ୍ କାଣା, ପାର୍ଟନରସିପ୍ ବିଜନେସ୍ କାଣା, କମ୍ପାନୀ କାଣା, ଇ ସବୁ ଶିଖମା। ହୋଲସେଲ ବିଜନେସ୍ କରଲେ କେନ୍ତା କରି ଲାଗ୍ସି, ରିଟେଲ ବିଜନେସ୍ କରଲେ କେନ୍ତା କରି ଲାଗ୍ସି। ତମର ସାମାନ କେ ଫରେନ୍ କେ ପଠାବ ବେଚବାର ଲାଗି ବେଲେ ସେଥିର୍ ଲାଗି କାଁ ବ୍ୟବସ୍ଥା କରି ଲାଗ୍ସି, हमर ଇଣ୍ଡିଆ ଥି ସାମାନ କେ ସବୁଆଡ଼େ ବିକବାର ଲାଗି କାଁ କାଁ ବ୍ୟବସ୍ଥା କରି ଲାଗ୍ସି, ଇ ସବୁ ଶିଖମା ବିଜନେସ୍ ଷ୍ଟଡିଜ ଆଣ୍ଡ ମ୍ୟାନେଜମେଣ୍ଟ ଥି। ତ ଆଜ୍ ଇତାର first chapter, nature and purpose of business। Nature ମାନେ ହେଲା ଗୁଣ। ଗୁଣ ମାନେ ବୁଝଛ ତ? ତମର ଗୁଣ କେନ୍ତା ହେ? ଭଲ୍ ପିଲା କି ନୁହଁ? ହଁ କହେସି ଦେଖୁଛୁ, ଭଲ୍ ପିଲା। ଘରର କଥା ନି ମାନବାର, ଭଲ୍ ପିଲା କହେସି। ତ ଆମେ ବିଜନେସ୍ ର ନେଚର ପଢ଼ମା। ନେଚର ମାନେ କାଣା? ଗୁଣ या फिर ଫିଚର୍ସ या फिर ତାର ପର୍ପସ, କାଁ ଯେ ବିଜନେସ୍ କେ କର୍ମା, ସେଟା ଶିଖମା। ବୁଝି ହେଲା? ତ ଆମେ ଯେନ୍ କାମ କରସାଁ କି ନି, ଇ କାମ କେ ଦୁଇ ଭାଗ କରଛନ୍। କେତେ ଭାଗ କରଛନ୍? ଆମର ଟୋଟାଲ ଯାହା କାମ କରୁଛାଁ, ସକାଲୁ ଉଠୁଛାଁ, ଗାଧୁଛାଁ, ବୁଡୁଛାଁ, ପଢ଼ି ଯାଉଛାଁ, ଆସୁଛାଁ, ସବୁ କାମ କେ ଦୁଇ ଭାଗ କରଛନ୍। କେତେ ଭାଗ କରଛନ୍? ଦୁଇ ଭାଗ। ଫାର୍ଷ୍ଟ ହେଲା ଇକୋନୋମିକ ଆକ୍ଟିଭିଟି, ସେକେଣ୍ଡ ହେଲା ନନ୍ ଇକୋନୋମିକ ଆକ୍ଟିଭିଟି। ବୁଝି ହେଲା? ଆମର କାମ କେ କେତେ ଭାଗ କରିଦେଇଛନ୍? ଦୁଇ ଭାଗ। ଇକୋନୋମିକ ଆଉ ନନ୍ ଇକୋନୋମିକ ଥି ଭାଗ କରିଛନ୍ ଆମର କାମ କେ। ତ ଇକୋନୋମିକ ଆଉ ନନ୍ ଇକୋନୋମିକ କାଣା ଏ, ହେଟା ଆଜ୍ ଶିଖ। ଇକୋନୋମିକ ଆକ୍ଟିଭିଟି କାହାକେ କହେସନ୍? ଯେନ୍ କାମ କରି କରି ଆମେ ପଇସା କମଉଛାଁ, ସେଟା ହେଲା ଇକୋନୋମିକ ଆକ୍ଟିଭିଟି। କାଁ ଆକ୍ଟିଭିଟି? ଯେନ୍ କାମ କରି କରି ତମର ଘର ଚଲୁଛେ, ସେଟା ଇକୋନୋମିକ ଆକ୍ଟିଭିଟି ଏ। ଯେନ୍ତା କି ମୁଇଁ ପଢ଼େଇ କରି ମୋର୍ ଘର ଚଲଉଛେଁ, ପଢ଼ଉଛେଁ, ପଇସା କମଉଛେଁ, ଏଟା ଇକୋନୋମିକ ଆକ୍ଟିଭିଟି ଏ। ତମର ଘରେ କିଏ ଚାଷ କରୁଛେ, ହେନୁ ପଇସା କମଉଛନ୍, ଏଟା ଇକୋନୋମିକ ଆକ୍ଟିଭିଟି ଏ। କାହାର ଘରେ ବିଜନେସ୍ କରୁଛନ୍, ସେଟା ଇକୋନୋମିକ ଆକ୍ଟିଭିଟି ଏ। ବୁଝିଲା? କଲେଜ ଥି ମୁଇଁ ପଢ଼ଉଛେଁ, ସେଟା ମୋର୍ ଲାଗି ଇକୋନୋମିକ ଆକ୍ଟିଭିଟି ଏ। ତ ଇକୋନୋମିକ ଆକ୍ଟିଭିଟି କାହାକେ କହେମା? ଯେନ୍ କାମ କରି କରି हमर ପଇସା ଆର୍ନ କରୁଛନ୍, ସେଟା କହେସନ୍ ଇକୋନୋମିକ ଆକ୍ଟିଭିଟି। ଠିକ୍ ହେଲା? ଆଉ କାଣା? ସେ ଆକ୍ଟିଭିଟିଟା ଲିଗାଲ ହେଇଥିବାର କଥା। କାଁ ହେଇଥିବାର କଥା? ଲିଗାଲ। ବୁଝେ, ଇଲିଗାଲଟା ବି ଇକୋନୋମିକ ଆକ୍ଟିଭିଟି ହେ, ଲେକିନ୍ ଇଲିଗାଲ କାମ ଇନେ ନି ପଢ଼ୁ, ହେଁ। ଗଞ୍ଜେଇ ବିକି କରି ପଇସା କମଉଛନ୍ ସାର୍ ଆମର ଘରେ, ହେଟା ଆଏ କି ନୁହେଁ? ଆଏ, ଲେକିନ୍ ଇଲିଗାଲ କଥା ଇନେ ନି ପଢ଼ୁ, ହେଲା? ବୁଝି ହେଲା? ତ ଇକୋନୋମିକ ଆକ୍ଟିଭିଟି କାହା କହେସନ୍ ବୁଝିଲ? ନନ୍ ଇକୋନୋମିକ ଆକ୍ଟିଭିଟି କାହାକେ କହେସନ୍? ଯେନ୍ କାମ କରି କରା ପଇସା ନି ମିଲେ, ଲେକିନ୍ हमर ସେଲ୍ଫ ସାଟିସ୍ଫାକ୍ସନ ମିଲସି, हमके ଭଲ୍ ଲାଗ୍ସି ସେ କାମ କରବାର୍ ଲାଗି, या फिर हमर, ମାନେ ଭଲ୍, ମାନେ ଟାଇମ୍ ସ୍ପେଣ୍ଡ ହେସି, ସେଟା ହେଲା ନନ୍ ଇକୋନୋମିକ ଆକ୍ଟିଭିଟି। ଯେନ୍ତା କି ତମେ ଗେମ୍ ଖେଲୁଛ, କାଁ ଯେ ଗେମ୍ ଖେଲୁଛ? ବୋର୍ ଲାଗ୍ସି ଟିକେ, ମନ୍ ଲାଗ୍ସି ଖେଲବାର୍ ଲାଗି। ମ୍ୟୁଜିକ୍ ଶୁନୁଛ, ମନ୍ଦିର ଯାଉଛ, ଭଜନ କୀର୍ତ୍ତନ କରୁଛ, ତ ଇଟା ନନ୍ ଇକୋନୋମିକ ଆକ୍ଟିଭିଟି ଏ। ମ୍ୟୁଜିକ୍ ଶୁନଲେ କାଁ ପଇସା ମିଲସି କେଁ? ଅରିଜିତ ସିଂ ଆଏବା, ଧର 20 ଟଙ୍କା ମୋର୍ ଗାନା ଶୁନଲୁ କହେବା କେଁ? "अच्छा चलता हूँ, दुआओं में याद रखना" ଗାଉଥିବ, ତୋର୍ ଦିଲ୍ ଭାଙ୍ଗିଛେ, ଧର 50 ଟେ ନେ ପିଇବୁ, ହେନ୍ତା କହେବା କେଁ? ନି କହେ। କାଁ ଯେ ଆମେ ଗାନା ଶୁନସାଁ? हमर ଗମ୍ କେ ଭୁଲାବାର୍ ଲାଗି। କାଁ କେ? ପଇସା ମିଲସି? ତ ସେଟା ନନ୍ ଇକୋନୋମିକ ଆକ୍ଟିଭିଟି ଏ। ବୁଝି ହେଲା? ତ ଆମେ ଯେନ୍ ବିଜନେସ୍ କର୍ମା, ହେଟା କେଁ ଆକ୍ଟିଭିଟି ଥି ଯିବା? ଇକୋନୋମିକ କି ଟାଇମ୍ ପାସ୍ କରିକେ ବିଜନେସ୍ କର୍ମା? ତ ଇକୋନୋମିକ ଆକ୍ଟିଭିଟି କେ ତିନ୍ ଭାଗ କରିଛନ୍। କେତେ ଭାଗ କରିଛନ୍? ତିନ୍ ଭାଗ କରିଛନ୍ ଇକୋନୋମିକ ଆକ୍ଟିଭିଟି କେ। ଫାର୍ଷ୍ଟ ହେଲା ବିଜନେସ୍, ସେକେଣ୍ଡ ହେଲା ପ୍ରଫେସନ, ଆଉ ଥାର୍ଡ ହେଲା ଏମ୍ପ୍ଲୟମେଣ୍ଟ। ଇ ତିନଟା କାମ କରି କରି ଆମେ ପଇସା କମାସାଁ। ଏକ ତ ବିଜନେସ୍ କରସାଁ, ଚାଷବାସଟା ଗୁଟେ ପ୍ରକାର ବିଜନେସ୍ ଆଏ କି ନୁହେଁ? ଠେଲା ଗୁଟେ ଦେଇଛ, ବିଜନେସ୍ ଆଏ କି ନୁହେଁ? କମ୍ପାନୀ ଗୁଟେ ବନେଇଛ, ବିଜନେସ୍ ଆଏ କି ନୁହେଁ? या फिर ପ୍ରଫେସନ। ପ୍ରଫେସନ କାହେ କହେସନ୍? ତମେ ଦୁଇଟା ମୋର୍ ଆଡ଼େ ଦେଖୁଥିବ ଏବେ। ପ୍ରଫେସନ କାହେ କହେସନ୍? ଗୁଟେ ସ୍ପେସିଫିକ ଫିଲ୍ଡ ଥି ନଲେଜ କେ ହାସିଲ କରି କରି, ସେ ନଲେଜ କେ ୟୁଜ୍ କରି କରି ପଇସା କମାବାଟେ କହେସନ୍ ପ୍ରଫେସନ। ଯେନ୍ତା କି ମୁଇଁ ଲ ପଢ଼ଲି, ଲ ପଢ଼ଲି ମାନେ କାଣା? ଲ ଫିଲ୍ଡ ଥି ମୁଇଁ ନଲେଜ ହାସିଲ କରଲି, ଆଉ ସେଟାକେ କାଁ କରଲି, କେସ୍ ପତର ଲଢ଼ି କରି ଯେନ୍ ପଇସା କମାବି, ସେଟା ହେଲା ପ୍ରଫେସନ। ଡକ୍ଟରୀ ପାଠ ପଢ଼ଲି, ଟ୍ରିଟମେଣ୍ଟ କରଲି, ଯେନ୍ ପଇସା କମାଲି, ସେଟା କହେସନ୍ ପ୍ରଫେସନ। ଆଉ ଗୁଟେ ହେଲା ଏମ୍ପ୍ଲୟମେଣ୍ଟ। କାଣା ହେଲା? ଅଲଗା ଲୋକର ଅଣ୍ଡର ଥି କାମ କରି କରି ଯେନ୍ ସାଲାରୀ ପାଇବ, ତାକେ କହେସନ୍ କାଣା? ଏମ୍ପ୍ଲୟମେଣ୍ଟ। ବିଜନେସ ଥି କାଣା ଥିସି? Profit loss. ଏଥି କାଣା ଥିସି? ଫିସ୍ ଥିସି। କାଣା ଥିସି? ପ୍ରଫେସନାଲ ଲୋକ କାଁ କରସନ୍? ଫି ଚାର୍ଜ କରସନ୍। କି ସାଲାରୀ ଦଉଛ ମତେ, ମତେ ସାଲାରୀ ଦଉଛ କି ଫି ଦଉଛ? ଆଉ ଏମ୍ପ୍ଲୟମେଣ୍ଟ ଥି ସାଲାରୀ ଥିସି। ବୁଝି ହେଲା? ହଁ ୟା ନା? ତ ଫର୍ଷ୍ଟ ଆମେ ପଢ଼ମା ବିଜନେସ ବାରେ ଥି। ତ ବିଜନେସ କାହାକେ କହେସନ୍? ଫର୍ଷ୍ଟ ଇକୋନୋମିକ ଆକ୍ଟିଭିଟି ହେଲା ବିଜନେସ। ବିଜନେସ ବାରେ ଥି ପଢ଼ମା, ତାପରେ ପ୍ରଫେସନ, ତାପରେ ଏମ୍ପ୍ଲୟମେଣ୍ଟ। ତ ବିଜନେସ କାହାକେ କହେସନ୍? ତ ବିଜନେସଟା ଗୁଟେ ଇକୋନୋମିକ ଆକ୍ଟିଭିଟି ହେ, ଯେନେ କି ଆମେ କାଁ କର୍ମା, ସାମାନକେ ଘିନି କରି ବିକି ପାରମା, ନାଇଁ ତ ବନେଇ କରି ବିକମା, ପ୍ରଫିଟ କମାବାର ଲାଗି, ତାହେ କହେସନ୍ ବିଜନେସ। ବୁଝିଲ କି ନି ବୁଝିଲ? ଇଟା ଗୁଟେ କାଣା? ଇକୋନୋମିକ ଆକ୍ଟିଭିଟି ହେ, ଯେନ୍ଥି ଆମେ ସାମାନ ବନେଇ କରି ବିକି ପାରମା, ନିଜେ ବନାମା ବିକମା, ୟା ଫିର କେନ୍ସିନୁ ଘିନି କରି ବିକମା। କାଁଥିର୍ ଲାଗି? ପ୍ରଫିଟ କମାବାର ଲାଗି, ତାହାକେ କହେସନ୍ ବିଜନେସ। ଯେନ୍ତା କି ମୋର୍ ଫ୍ୟାକ୍ଟ୍ରି ଅଛେ, ତ ଫ୍ୟାକ୍ଟ୍ରି ଥି କାଁ କରମି? ବନେଇ କରି ବିକବି ଆଉ ପ୍ରଫିଟ କମାବି। ମୋର୍ ଦୁକାନ ଅଛେ, ମୁଇଁ ଘିନି କରି ବିକବି ଆଉ ପ୍ରଫିଟ କମାବି। ହେ କି ନୁହେଁ? ଯେନ୍ ତମେ ୟିପି, ମ୍ୟାଗି, ନୁଡଲ୍ସ ଖାଉଛ, ଜାଣା ବି କୁରକୁରେ ମୁରମୁରେ, ହେଟା କାଣା ଦୁକାନ ବାଲେ ବନଉଛନ୍ କେଁ? ନି ବନାବାର, କାଁ କରୁଛନ୍? ଘିନୁଛନ୍ ଆଉ ବିକୁଛନ୍ ଆଉ ପ୍ରଫିଟ କମଉଛନ୍, ସେଟା ବି ବିଜନେସ ହେ। ଆଉ ଯିଏ ବନେଇ କରି ବିକୁଛେ, ସେଟା ବି ବିଜନେସ ହେ। ତ ବିଜନେସ କାହାକେ କହମା? Business refer to all those activity which concern with production or procurement of goods and services for the purpose of earning profit. ଯେନ୍ଟା କି ଓଡ଼ିଆ ଥି ବତାଲି, ଇଂଲିଶ ଥି କହିଛେଁ ଖାଲି। ବୁଝି ହେଲା କି ନି ହେଲା? ସବୁ ଅଛେ ବହି ଥି, ନୋଟ୍ସ ବନେଇଦେବି, ଲେଖବ ନୋଟ୍ସ। ଇ BST notes ବନେଇଲେ ଖାଲି ଅଣ୍ଡରଲାଇନ ମାରବାର ଥିସି। ବୁଝି ହେଲା? ତାପରେ ଦେଖମା ଫିଚର୍ସ ଅଫ ବିଜନେସ। ଫ୍ୟୁଚର ନି, ଫିଚର୍ସ ଅଫ ବିଜନେସ। ଫିଚର୍ସ ମାନେ ବିଜନେସ ର ଗୁଣ କାଣା, ବିଜନେସ ର ନେଚର କାଣା ଆଏ, ତାହେ କହେସନ୍ କାଣା? Features of business. କାଁ କହେସନ୍? ଫର୍ଷ୍ଟ ହେଲା ଫର୍ଷ୍ଟ ହେଲା ଇକୋନୋମିକ ଆକ୍ଟିଭିଟି। କାଁ ଆକ୍ଟିଭିଟି? ଫର୍ଷ୍ଟ ଫିଚର୍ସ ବିଜନେସ ର କାଣା? ଇକୋନୋମିକ ଆକ୍ଟିଭିଟି। ତାର ମାନେ କାଣା? ବିଜନେସ କାଁ ଯେ କରସାଁ? ପ୍ରଫିଟ କମାବାର ଲାଗି କରସାଁ, ଇନକମ ଜେନେରେଟ କରବାର ଲାଗି ବିଜନେସ କରସାଁ, ସେଥିର୍ ଲାଗି ଇଟା ହେଲା କାଁ ଆକ୍ଟିଭିଟି। ନେକ୍ସଟ ହେଲା production and procurement of goods and service. Next point କାଁ ହେଲା? Production and procurement of goods and service. ତାର ମାନେ କାଣା? ବିଜନେସ ଥି ଆମେ କାଁ କରସାଁ? ଆମେ ସାମାନ ବନେଇ କରି ବିକି ପାରମା, ନାଇଁ ତ ଘିନି କରି ବିକମା। ନେକ୍ସଟ ଫିଚର୍ସ କାଣା ହେ? ପ୍ରଫିଟ ଆର୍ନିଂ। ଦେଖ, ବହି ଥି ସବୁ ପଏଣ୍ଟ ନି ଲେଖେ ମୁଇଁ, ହେତକିଟା ପଏଣ୍ଟ ସୋଚ ଲେଖି ଫାଇଦା ନି ନ, ଯେତେ ଦରକାର, ଯେନ୍ଟା ଇମ୍ପୋର୍ଟାଣ୍ଟ ସେ ଲେଖମା। ତ ବିଜନେସ ର ନେକ୍ସଟ ଫିଚର୍ସ କାଣା? Profit earning, profit କମାବାର। ବୁଝିଲା? ତ ବିଜନେସ କାଁ ଯେ କରୁଛେଁ? ପ୍ରାଇମେରୀ ମୋଟିଭ ତ ପ୍ରଫିଟ ହେ ନା, କି ସେବା ଲାଗି ଥୋଡ଼େ ନା କରସ ବିଜନେସ, ନି କର। ପ୍ରଫିଟ ଆର୍ନିଂ ଟା ମେନ୍ ଫିଚର୍ସ ହେ କାଁ ଥିର୍? ବିଜନେସ ର। ତାପରେ ନେକ୍ସଟ ହେ ଅନସର୍ଟନ ରିଟର୍ନ। ଅନସର୍ଟନ ରିଟର୍ନ, ଅନସର୍ଟନ ରିଟର୍ନ ମାନେ କାଣା? ଦେଖ, ବିଜନେସ ଟା ଗୁଟେ ଏନ୍ତା ଜିନିଷ ହେ ଯେନ୍ଥି ଆମେ ଫିକ୍ସ ନି ଥାଏ କେତେ ପଇସା କମାମା। ଯେନ୍ତା କି ମୁଇଁ ଆଜ୍ ମୋର୍ ଫ୍ୟାକ୍ଟ୍ରି ଖୁଲଲି ୟା ଫିର ଦୁକାନ ଖୁଲଲି, ମୁଇଁ ଜାନଛେଁ କି ଆଜ୍ 5000 କମାବି କି 50,000 କମାବି କି କିଛି ନି କମେ, ଜାନଛେଁ? କେଭେ 5000 ବି କମାବ, କେଭେ 50,000 ବି କମାବ, କେଭେ 5 ଲାଖ ବି କମାବ। ଫିକ୍ସ ଅଛେ? ନି ନ। ସାଲାରୀଟା କାଣା ଫିକ୍ସ ହେ? ହର ମାସି ଲାଖେ କି 5 ଲାଖ କି ଯାହା ବି ସାଲାରୀ ମିଲବା, ହେଟା ଆଏବା ମାନେ ଆଏବା। 2 ଦିନ କାମ ବନ୍ଦ କରଲେ ବି ହେବା, ଲେକିନ ମୁଇଁ 2 ଦିନ ଦୁକାନ ବନ୍ଦ କରିଦେଲେ ମୋର୍ ନେ ଆର୍ନିଂ ଆଏବା କେଁ? କେଭେ ଅପ୍ ପିରିୟଡ଼ ଚଲସି, କେଭେ ଡାଉନ ପିରିୟଡ଼ ଚଲସି। ଯେନ୍ତା କି ହମର ବାସନ ବର୍ତନ ଦୁକାନ ଅଛେ, ଜୁଏଲାରୀ ଦୁକାନ ଅଛେ ହମର ଗାଁ ଥି। ତ ହମର ଦୁକାନ କେତେବେଲେ ଚଲସି ଜାନଛ? ଦିୱାଲୀ ଥି ଚଲସି, ନୂଆଖାଇ ଟାଇମ ଥି ଚଲସି, ଏନ୍ତା ଦଶହରା ଥି ଚଲସି। ହେ ଟାଇମଟା ପିକ୍ ପିରିୟଡ଼ ଥିସି। ଆଉ ବାକି ଟାଇମ ଥି କିଛି ଗ୍ୟାରେଣ୍ଟି ନି ଥାଏ, କେଭେ 1000 ବି ବିକୁଛୁଁ, କେଭେ 5000 ବି ବିକୁଛୁଁ। ହେ ଟାଇମ ଥି ଦିନକ ଲାଖେ, 2 ଲାଖ, 4 ଲାଖ ବି ବିକ୍ରି ହେସି। ବୁଝି ହେଲା? ତ ଇଟା ବିଜନେସ ହେ ନା, ସର୍ଟନ କିଛି ନି ନ। ନେକ୍ସଟ ଫିଚର ହେ ରିସ୍କ। ବିଜନେସ ଥି ରିସ୍କ ଥିସି କି ନି ଥାଏ ବୋ? ଥିସି ନା। ଯେନ୍ତା କି ଦେଖ, କୋଭିଡ ଆଇଥିଲା, କୋଭିଡ ଥି କାଁ ହେଇଥିଲା? ବହୁତ ସାରା ବିଜନେସଟା ପ୍ରୋବ୍ଲେମ ଫେସ୍ କରିଥିଲେ କି ନି କରି? ବହୁତ ସାରା ମାନେ ସବୁ ନି କରି, ବହୁତ ସାରା କିଛି କରିଥିଲେ। ହେ, କିରାନା ଦୁକାନ ଆଉ ମେଡିସିନ କେ ତ ନି କରି, ହେଟା ତ ପୁରା ଚାର ଚାନ୍ଦ ଲାଗିଥିଲା, ହେ କି ନୁହେଁ? କିରାନା ଦୁକାନ ଆଉ ମେଡିସିନ ଦୁକାନର କେବେ ବିଜନେସ ବନ୍ଦ ନି ହେଇ। ବାକି ଯେନ୍ ବିଜନେସ ଗୁରା ଥିଲା, ରିସ୍କ ଥିଲା କି ନି ଥିଲା? ତ ବିଜନେସ ଥି ହମର ସବୁବେଲେ ରିସ୍କ ଇନଭଲଭ ଥିସି। କେତେବେଲେ ମାର୍କେଟ ଡାଉନ ଚଲବା, କେତେବେଲେ ସାମାନ ଥି ଆଗ ଲାଗିଯିବା, କେତେବେଲେ ତମର ଘର ଧସକି ଯିବା, ଚଡ଼କ ମାରିଦେବା, ବହୁତ ସାରା ଜିନିଷର ରିସ୍କ ଥିସି। ତ ବିଜନେସ କର ମାନେ ରିସ୍କ କେ ବି ଝେଲବାର ତାକତ ରଖବାର କଥା, ତାର ବେଲେ ଯାଇକରି ବିଜନେସଟା ହେବା। ଆଉ ରିସ୍କ ଝେଲବାର ତାକତ ନି ନ ବେଲେ ବିଜନେସ ନି କର ରେ ବୁଆ, ବୁଝି ହେଲା? କାନ୍ଦି କାନ୍ଦି ମରିଯିବ। ଏଥି ସବୁବେଲେ ରିସ୍କ ଅଛେ। କେତେବେଲେ ବିଜନେସ ଡୁବି ଯିବାର ରିସ୍କ ଅଛେ, କେତେବେଲେ ମାର୍କେଟ କଣ୍ଡିସନ ଖରାପ ହେବାର ରିସ୍କ ଅଛେ, କେତେବେଲେ ଆଗ ଜଲବାର ରିସ୍କ ଅଛେ। ବହୁତ ସାରା ରିସ୍କ ଥି ବିଜନେସଟା ଭରିଛେ। ତ ଇଟା ଗୁଟେ ବିଜନେସର କାଣା ଫିଚର୍ସ ହେ। ତାରପରେ ନେକ୍ସଟ ହେଲା କ୍ରିଏସନ ଅଫ ୟୁଟିଲିଟି। କାଣା? ୟୁଟିଲିଟି ମାନେ ଉପାଦେୟତା, ୟୁଜଫୁଲନେସ। ହମର ଯେନ୍ ବିଜନେସଟା କରୁଛାଁ, କାଁ ଯେ କରୁଛାଁ, ହମର ବିଜନେସ ଲାଗି କାଁ ହେସି? ଅଲଗା ଲୋକର ସୁବିଧା ମିଲସି, ଆଏ କି ନୁହେଁ? ଯିଏ ଇଲେକ୍ଟ୍ରୋନିକ୍ସ ବିଜନେସ କରୁଛେ, ହମର ସୁବିଧା କରାଉଛେ କି ନି କରାବାର? ପଙ୍ଖା ଗୁଟେ ବିକୁଛେ ବେଲେ ଆମେ ସୁବିଧା ଥି ଥଣ୍ଡା ପବନ ପାଉଛାଁ। ମୁଇଁ କୋଚିଂର କାମ କରୁଛେଁ ବେଲେ କାଁ କରୁଛେଁ? ତମକେ ଜ୍ଞାନ ଦଉଛେଁ କି ନି ଦେବା? ତ ବିଜନେସ କାଁ କରସି? ୟୁଟିଲିଟି କ୍ରିଏଟ କରସି। କାଣା କ୍ରିଏଟ କରସି? ଉପାଦେୟତା, ୟୁଜଫୁଲନେସ ଗୁଟେ କ୍ରିଏଟ କରସି। ସେ ବିଜନେସର ପ୍ରଡକ୍ଟ କେ ନେଇକରି ତମେ ୟୁଜ କରବା, ତମର ଜୀବନ କେ ବେହତର ବନାବ। କୋଚିଂ ପଢି କରି ତମେ କାଁ କରୁଛ? ତମର ପଢା କେ ବେହତର ବନଉଛ। ପଙ୍ଖା ଘିନି କରି କାଁ କରୁଛ? ତମର ମାନେ ଜୀବନ କେ ବେହତର ବନଉଛ। ଏସି ଘିନି କରି କାଁ କରୁଛ? ତମର ଜୀବାର ଶୈଳୀଟା ବେହତର ହଉଛେ କି ନି ହେବା? ଗାଡ଼ି ଘିନି କରି ତମେ କାଁ କରୁଛ? ଟାଇମ କେ ବଞ୍ଚଉଛ। ତ ଯେନ୍ ବିଜନେସ କାଁ କରସି? ହମର ଜୀବନ କେ ଇଜି ବନାସି। କାଣା ବନାସି? ତ ବୁଝଲ କି ନି ବୁଝଲ? ଇଟା ଥିଲା କାଣା? ଫିଚର୍ସ ଅଫ ବିଜନେସ, ଆଉ ବିଜନେସ କାହାକେ କହେସନ୍। ତ ବିଜନେସ ବାରେ ଥି ଜାନଲା। ନେକ୍ସଟ ହେ ପ୍ରଫେସନ। କାଣା? ପ୍ରଫେସନ କାହାକେ କହେସନ୍? ଗୁଟେ ସ୍ପେସିଆଲ ଫିଲ୍ଡ ଥି ନଲେଜ ହାସିଲ କରି କରି, ସେ ନଲେଜ କେ ୟୁଜ କରି କରି ପଇସା କମାବାଟେ କହେସନ୍ ପ୍ରଫେସନ। ଯେନ୍ତା ମୁଇଁ ବକାଲତି ପାଠ ପଢ଼ତି, ଲ ପଢ଼ତି, ଆଉ ଲ ମୋର୍ ପାଠ କେ ୟୁଜ କରି କରି ମୁଇଁ କେସ୍ ଲଢ଼ି କରି ପଇସା କମାତି। ଲୟର ତ ଧୁମ୍ ଛାପସନ୍, ଗୁଟେ ଗୁଟେ କେସ୍ ଥି ଲାଖ ଲାଖ ଟଙ୍କା ନେଇଯିସନ୍। ଯେନ୍ତା ମୁଇଁ ସ୍ପେସିଆଲ ନଲେଜ ହାସିଲ କରିଛେଁ କମର୍ସ ଫିଲ୍ଡ ଥି, ଆଉ ମୁଇଁ ତମକେ କୋଚିଂ କରଉଛେଁ, ଇଟା ଗୁଟେ ମୋର୍ ପ୍ରଫେସନ ଏ। ବୁଝି ହେଲା? ଆଉ ପ୍ରଫେସନାଲ ଗେରା, ଯେନ୍ ମାନେ ପ୍ରଫେସନ ଥି ଅଛନ୍, ସେମାନେ ସାଲାରୀ ନି ନିଅନ୍, ଫି ନେସନ୍। କାଣା ନେସନ୍? ତମେ ସାଲାରୀ ଦଉଛ ମତେ କି ଫିସ୍ ଦେସ? ତମର ନୌକର ହେଲ ମୁଇଁ? ହେଁ? ନୁହେଁ, ତମର ନେ କାମ କରତି ତମର ଘରେ ବେଲେ ଚલો ନୌକର ଥିତି, ସାଲାରୀ ଦେତ। ମୁଇଁ ତମକେ ପଢ଼ଉଛେଁ, ଫି ଚାର୍ଜ କରସି। କାଣା ଚାର୍ଜ କରସି? ତ ବୁଝଲ ପ୍ରଫେସନ ମାନେ କାଣା? ତାପରେ ନେକ୍ସଟ ଦେଖମା features of profession. First features କାଣା? ପ୍ରଫେସନ ୟା ଫିର ପ୍ରଫେସନ କରବାର୍ ଲାଗି ହମକେ କାଁ କରି ଲାଗବା? ଗୁଟେ ସ୍ପେସିଫିକ ଫିଲ୍ଡ ଥି ନଲେଜ ହାସିଲ କରି ଲାଗବା। ଯେନ୍ତା କି କିଏ ବକାଲତି ପାଠ ପଢ଼ି ପାରବା, ସେ ସ୍ପେସିଫିକ ନଲେଜ ହାସିଲ କରବା। ଯେନ୍ତା ମୁଇଁ କମର୍ସ ଲାଇନ ଥି ସ୍ପେସିଆଲ ନଲେଜ ହାସିଲ କରିଛେଁ, ଜଣେ ଏମବିବିଏସ୍ କରି କରି ସ୍ପେସିଆଲ ନଲେଜ ହାସିଲ କରବା। ଥିସନ୍ କେଁ ଡକ୍ଟର ଗୁରା, କିଏ କାର୍ଡିଓ ବାଲା ଥିସି ତ କିଏ କାଁ କାଣା ସିଷ୍ଟମ ହାର୍ଟ ବାଲା ଥିସି, ଥିସି କେନ୍ତା, କିଏ ନ୍ୟୁରୋଲୋଜିଷ୍ଟ ଥିସି। ସେମାନେ ସେ ସ୍ପେସିଫିକ ଫିଲ୍ଡ ଥି କାଁ କରିଛନ୍? ନଲେଜ ହାସିଲ କରିଛନ୍, ଆଉ ସେଟାକେ ୟୁଜ କରିକରି ପଇସା କମଉଛନ୍। ତ ଫର୍ଷ୍ଟ ଫିଚର ହେଲା ସ୍ପେସିଆଲ ନଲେଜ। ତାରପରେ ନେକ୍ସଟ ହେଲା, ତମେ ଯେତେବେଲେ ଗୁଟେ ପ୍ରଫେସନାଲ ବନିଯିବ, ନଲେଜ ହାସିଲ କରି ପକାବ, ଡିଗ୍ରୀ ପାଇଯିବ, ଯେନ୍ତା କି ଡକ୍ଟର ମାନକର, ସିଏ ମାନକର, ତ ତମକେ ଗୁଟେ ମେମ୍ବରସିପ ଫି ଦେଇ ଲାଗ୍ସି। କାଣା ଦେଇ ଲାଗ୍ସି? ଯେନ୍ ସଂସ୍ଥାନୁ, ଯେନ୍ତା କି ସିଏ ମାନେ ଚାର୍ଟାର୍ଡ ଆଇସିଏଆଇ ନୁ ସିଏ କରସନ୍, ବୁଝିଲା? ସେ ଆଇସିଏଆଇ କେ ତମେ ମେମ୍ବରସିପ ଫି ଦେବ, ସବସ୍କ୍ରିପସନ ଟାଇପର ଦେବ। ଆମାଜନ, ଫ୍ଲିପକାର୍ଟ, ସରି, ଆମାଜନ, ନେଟଫ୍ଲିକ୍ସ ସବସ୍କ୍ରିପସନ ଯେନ୍ତା ଜାନିସ୍ କେଁ, ହେ ସବସ୍କ୍ରିପସନ ଦେଇ ଲାଗ୍ସି। କାହାକେ ଦେଇ ଲାଗ୍ସି? ତମେ ଯେନ୍ ସଂସ୍ଥାନୁ ତମର ସ୍ପେସିଆଲ ନଲେଜ ହାସିଲ କରିଛ। ବୁଝି ହେଲା? ନି ଦେଲେ ଚଲବା କେଁ? ନି ଦେଲେ ଚଲବା, ଲେକିନ ତମର ଲାଇସେନ୍ସ କ୍ୟାନସେଲ ହେଇଯିବା। ବୁଝି ହେଲା? ଯେନ୍ ଡକ୍ଟରୀ ଲାଇସେନ୍ସ ଗେନ୍ କରିଛ, ସିଏ ର ଲାଇସେନ୍ସ ଗେନ୍ କରିଛ, ନି ଦେଲେ କ୍ୟାନସେଲ ହେଇଯିବା। ଦେଇ ଲାଗ୍ସି, ହେଲା। ବେଶୀ ନି ଥାଏ ଓ ଫି, କମ୍ ଥିସି। ନେକ୍ସଟ ପଏଣ୍ଟ ହେଲା code of conduct. Code of conduct ମାନେ କାଣା? କୋଡ ଅଫ କଣ୍ଡକ୍ଟର ମିନିଂ ହେଲା, ଓଡ଼ିଆ ମିନିଂ, ହିନ୍ଦୀ ମିନିଂ ୟା ଫିର ଓଡ଼ିଆ ମିନିଂ ହେଲା ଆଚାର ସଂହିତା। କାଣା? ଆଚାର ସଂହିତା ମାନେ ସଙ୍ଗୀତା ସଙ୍ଗେ ଆଚାର ଖାଇବିନି। କୋଡ ଅଫ କଣ୍ଡକ୍ଟ ମାନେ ହେଲେ ଦେଖ, ମୁଇଁ ଗୁଟେ ଟିଚର ହେ, ମୋର୍ ଡ୍ରେସ୍ ଠିକ୍ ଅଛେ କି ନାଇନ? କି ପୁରା ଝପରଲୋ ବାଗିର୍ ଦିଖୁଛେ? ଠିକ୍ ଅଛି। ମୁଇଁ ଗୁଟେ ପ୍ୟାଣ୍ଟ ଏତ୍କି ଦୂରେ ପିନ୍ଧି, ଗୁଟେ ପ୍ୟାଣ୍ଟ ତଲେ ପିନ୍ଧି, ପୁରା ଅଧା ଚାର୍ ପାଞ୍ଚଟା ବଟମ ଖୋଲି ଦେତି, ମାଲି ପିନ୍ଧିତି, ଜୟ ଯିଶୁ ବାଲା, କାନେ ଗୁଟେ ଲଗେଇ ଦେତି, ଇନୁ ଏତ୍କି ଦୂର ଉତରି ଥିତା, ବାଲଟା ବିମଲ କଲର ମାରି ଦେତି, ବୋଲୋ ଜୁଆ କେଶରୀ ବାଗିର୍, ଆଏ କି ନୁହେଁ? ଗୁଦନି ଗୁଦେଇ ଦେତି ମୁହେଁ, କାନେ, ନାକେ, ଆଉ ପଢ଼େଇ ଆତି ବେଲେ ତମେ କାଁ ଭାବତ? ଏ ଟିଚର କି ଛପରି ଆଏ କହେତ କି ନି କହେତ? ଡକ୍ଟର ଗୁଟେ ହାଫ ପ୍ୟାଣ୍ଟ ଥି ପଲେଇ ଯିତା, ଗେଞ୍ଜିଆ ହାଫ ପ୍ୟାଣ୍ଟ ପିନ୍ଧି କରି, ବିଡ଼ି ପି ପି, ବେଲେ ଡକ୍ଟର କହେବ, ଡରେ ଭାଗି ଦେବ, "ଏଇ ଆମେ ମରି ପଛେ ଯିବି ହେନ୍ତା, ଲେକିନ୍ ତୋର୍ ନୁ ଟ୍ରିଟମେଣ୍ଟ ନି ହେ", କହେବ କି ନି କହ? ତ କୋଡ ଅଫ କଣ୍ଡକ୍ଟ ମାନେ କାଣା? କି ତମେ ଯେନ୍ ପ୍ରଫେସନ ଥି ତମେ ଅଛ ନା, ସେ ପ୍ରଫେସନର କିଛି ରୁଲ୍ସ ରେଗୁଲେସନ ତମକେ ଫଲୋ କରଲା। ଆମେ ଗୁଟେ ଟିଚର ହେ, ସିମ୍ପଲ ପ୍ୟାଣ୍ଟ କୁର୍ତ୍ତା ପିନ୍ଧିବି, ସିମ୍ପଲ ବାଲ କାଟବି, ବୁଝିହେଲା? ଭଲ୍ ଭଲ୍ କଥା କହେବି। ମୋର୍ ପର୍ସନାଲ ଲାଇଫ ଥି ମୋର୍ ସାଙ୍ଗମାନଙ୍କର ସଙ୍ଗେ ଯାଣା ଯାଣା କରବି, ହେଟା ଅଲଗା କଥା, ଲେକିନ୍ ତମର ସାମନେ ତ ଭଲ୍ ଭଲ୍ କଥା କହେବି ନା। ବକିଲ ଗୁଟେ ଲୁଙ୍ଗି ପିନ୍ଧିକରି ବକାଲତ ଲଢ଼ି ନି ଯାଏ, ଜଜ୍ ପୁରା ଲାତ ମାରିକରି ଖେଦବା, ଭାଗ ସାଲା କହେବା। ତ ବକିଲ ଗୁରା କେନ୍ତା ସାର୍ଟ ପ୍ୟାଣ୍ଟ ପିନ୍ଧସନ୍? ହ୍ୱାଇଟ୍ ଆଉ ବ୍ଲାକ୍। ଡକ୍ଟର ଗୁରା କାଁ କରସନ୍? ଡକ୍ଟର ଗୁରା ବି ଏଫ୍ରନ୍ ଟାଇପର ପିନ୍ଧସନ୍, ଏଫ୍ରନ୍। ତ ସେଟା ହେଲା କୋଡ ଅଫ କଣ୍ଡକ୍ଟ। ଯେନ୍ ପ୍ରଫେସନ ଥି ଅଛ, ସେ ପ୍ରଫେସନର କିଛି ରୁଲ୍ସ ରେଗୁଲେସନ ତମକେ ଫଲୋ କରି ଲାଗ୍ସି, ସେହି ରୁଲ୍ସ ରେଗୁଲେସନକେ କହେସନ୍ କୋଡ ଅଫ କଣ୍ଡକ୍ଟ। ଆଉ ଗୁଟେ ଜିନିଷ ଦେଖ, ମୋର୍ ସାଙ୍ଗ ଡକ୍ଟର ଏଖେନ୍ ହିଁ ଜଏନ୍ ଜଷ୍ଟ ପାଇଛେ, 15 ଦିନ ମାସେ ହଉଛେ ଡକ୍ଟର ବନଲା, ହେଲା। ତାପରେ କାଁ କହେସି, ମାନେ ଗୁଟେ ସ୍ତ୍ରୀ ଗୁଟେର ଅପରେସନ ଫପରେସନ କିଛି କରବାର ଅଛି ବେଲେ, ଗୁଟେ ପିଲା ଡକ୍ଟର ଯଦି ମୁଇଁ ଆଏ ବେଲେ ଗୁଟେ ନର୍ସକେ ମୋର୍ ସାଙ୍ଗେ ରହି ଲାଗବା, ବୁଝିହେଲା? ହେନ୍ତା ତମେ ଗୁଟେ ଲେଡିଜର କିଛି ଚେକ୍ ଚାକ୍ କରି ନି ପାର, ବୁଝିପାରଲ ତ? ଗୁଟେ ଫିମେଲ ନର୍ସ ୟା ଫିର୍ ଫିମେଲ କଲିଗ୍ସ ଥିବାର କଥା ଡକ୍ଟର ସାଙ୍ଗେ ବେଲେ ଯାଇକିରି କାଣା ଗୁଟେ ଲେଡିଜକେ ତମେ ଚେକ୍ କରି ପାରବ। ତ ସେଟା ଏ ତାକର ପ୍ରଫେସନର କୋଡ ଅଫ କଣ୍ଡକ୍ଟ। ଆମର ଟିଚର ମାନଙ୍କର ପ୍ରଫେସନର କୋଡ ଅଫ କଣ୍ଡକ୍ଟ କାଣା? ଠିକ୍ ପ୍ୟାଣ୍ଟ ସାର୍ଟ ପିନ୍ଧମୁ। ଏଖେନ୍ ତ କୋଚିଂ ଏ, ଚଲୋ, ବାକି କଲେଜ ଥି ମୁଇଁ ପ୍ରାୟ ସିମ୍ପଲ ପ୍ୟାଣ୍ଟ ସାର୍ଟ ପିନ୍ଧସି, ଦେଖଛ। ଇନ୍ ବିନ୍ କରବାର ଥିସି, ମୁଇଁ ତ ନି କରେ। ଏ କି ନୁହେଁ? ଲୟର ମାନଙ୍କର କୋଡ ଅଫ କଣ୍ଡକ୍ଟ କାଣା? କି ସେମାନେ ଏଫ୍ରନ୍, ସରି, ଏଫ୍ରନ୍ ନି, ବ୍ଲାକ୍ ଜ୍ୟାକେଟ ପିନ୍ଧବେ ଆଉ ହ୍ୱାଇଟ୍। ତ କୋଡ ଅଫ କଣ୍ଡକ୍ଟ ସେଟା ଏ। ତାପରେ ପ୍ରଫେସନାଲ ମାନେ କାଁ କରସନ୍? ଫି ଚାର୍ଜ କରସନ୍। କାଣା ଚାର୍ଜ କରସନ୍? କି ସାଲାରୀ ଦେସ ପ୍ରଫେସନାଲ ଗୁରାକେ? ଡକ୍ଟରକେ ତମେ ସାଲାରୀ ଦେସ ନା? ମାସ 1000 କାଣା ଚେକଅପ୍ କରବାର ଫି ଦେସନ୍ କି ଦିଅନ୍? ଏଟା କହେସନ୍ ପ୍ରଫେସନାଲ ଫି। କାଁ କହେସନ୍? ନେକ୍ସଟ ହେଲା ରେଷ୍ଟ୍ରିକ୍ଟେଡ ଏଣ୍ଟ୍ରି। ତାର ମାନେ କାଣା? ମାନେ ତମେ ଯେନ୍ତା ମୁଇଁ ଗୁଟେ ଟିଚର ଏ, ଠିକ୍ ଅଛେ, ବୋଇଲେ ମୁଇଁ ଡକ୍ଟରୀ ଖୁଲି ପାରବି କେଁ? ଡକ୍ଟରୀ କାମ ବୁତା ବାଲା ମତେ କାଣା କରି ଲାଗବା? ପଢ଼ି ଲାଗବା, MBBS କରି ଲାଗବା, ଆଉ ଲାଇସେନ୍ସ ବନେଇ ଲାଗବା। ହେନ୍ତା ମାଷ୍ଟର ହେ, ଚଲ ହଁ, ଆସ, ମୁଇଁ ଡକ୍ଟର ଭିଆଁ କହି ଔଷଧ ଦେଇ ପାରବି? ତ ଯେନ୍ ପ୍ରଫେସନାଲ ମାନେ ଥିସନ୍, ତାକର ଫିଲ୍ଡକେ ତମେ ଏଣ୍ଟର କରବାର୍ ଲାଗି ରେଷ୍ଟ୍ରିକ୍ସନ ଥିସି। କାଣା ଥିସି? ରେଷ୍ଟ୍ରିକ୍ସନ ମାନେ କାଣା? ଅବରୋଧ। ବୁଝିହେଲା? ତମେ ସେ ନଲେଜ ହାସିଲ କରବ, ତମର ନେ ଲାଇସେନ୍ସ ଆଏବା, ବେଲେ ଯାକିରି ସେ ଫିଲ୍ଡ ଥି ତମେ ଯାଇ ପାରବ। ବୁଝିଲ କି ନି ବୁଝିଲ? ଟିଚିଂଟା ତ ଚଲୋ ଛାଡ଼, ଇଟା ରେଷ୍ଟ୍ରିକ୍ଟେଡ ନୁ ଭି ହେ, କାଏଁ କି ମୋର ନେ ନଲେଜ ସେ ପଢ଼େଇ ବି ଦେବି ବିନା ଡିଗ୍ରୀ ଥି ବି। ଲେକିନ୍ ଡକ୍ଟର, ଇଞ୍ଜିନିୟର, ଇଟା କାଣା ଲାଗ୍ସି ଡିଗ୍ରୀ, ବୁଝିଲା? ବକିଲର, ବୁଝିପାରଲ? Service motive. Professional ମାନେ ଯେନ୍ ମାନେ ବି ପ୍ରଫେସନାଲ ଅଛନ୍, ତାପନେ କେନ୍ତା କାମ କରବାର କଥା? ସର୍ଭିସ ମୋଟିଭ ଥି। କେନ୍ ମୋଟିଭ ଥି? ସେବା ମୋଟିଭ ଥି କାମ କରବାର କଥା। ବେଶୀ ତାକର ମୁଡ଼େ ପଇସା ପଇସା ନି ଢୁକବାର କଥା। ନେକ୍ସଟ ପଢ଼ମା ଏମ୍ପ୍ଲୟମେଣ୍ଟ। କାଣା ପଢ଼ମା? ଏମ୍ପ୍ଲୟମେଣ୍ଟ କାହାକେ କହେସନ୍? ଏମ୍ପ୍ଲୟମେଣ୍ଟ କାହାକେ କହେସନ୍? କେନ୍ସି ଭି ଅଲଗା ଲୋକର ଅଣ୍ଡର ଥି କାମ କରି କରି ପଇସା କମାବାଟା କହେସନ୍ ଏମ୍ପ୍ଲୟମେଣ୍ଟ। ଯେନ୍ତା କି ମୁଇଁ ତମକେ ଏଖେନ୍ କାମ ଥି ରଖତି, କୋଚିଂ ସେଣ୍ଟର ଥି ତମେ କିଛି କାମ ବୁତା ଗୁଟେ କରତ, ଆର୍ ତମକେ ସାଲାରୀ ଦେତି ହର ମାସି 10,000, 15,000, ଜାଣା ଭି, ସେଟା ହେଲା ଏମ୍ପ୍ଲୟମେଣ୍ଟ। ଏମ୍ପ୍ଲୟି ମାନକେ କାଣା ମିଲସି? ସାଲାରୀ। ଏମ୍ପ୍ଲୟମେଣ୍ଟ ଥି ଦୁଇଟା ପାର୍ଟି ଥିସନ୍, ଗୁଟେ ହେଲା ଏମ୍ପ୍ଲୟର ଆର୍ ଗୁଟେ ହେଲା ଏମ୍ପ୍ଲୟି। ଏମ୍ପ୍ଲୟି ମାନେ କାଣା? କର୍ମଚାରୀ। ଆର୍ ଏମ୍ପ୍ଲୟରକେ କାଁ କହେସନ୍ ବୋ? ଓଡ଼ିଆ ଥି କାଁ କହେସନ୍? ମାଲିକକେ ମାଲିକ କହେସନ୍? ମାଲିକ କହେସନ୍ କି କାଁ କହେସନ୍? ଏମ୍ପ୍ଲୟରକେ କାଁ କହେମା ଓଡ଼ିଆ ଥି ଦେଖ ତ? ମାଲିକ ହିଁ କହେମା ଆଉ। ଯେନ୍ତା କି ମୁଇଁ ତମର ମାଲିକ ହେ, ତମେ ମୋର କର୍ମଚାରୀ ହୋ। ବୁଝି ହେଲା? ଆଉ ଏମ୍ପ୍ଲୟି ମାନକେ କାଣା ମିଲସି? ସାଲାରୀ ମିଲସି। କାଣା ମିଲସି? ତାପରେ ଫିଚର୍ସ ଦେଖମା, ଫିଚର୍ସ ଅଫ ଏମ୍ପ୍ଲୟମେଣ୍ଟ। ତ ଫର୍ଷ୍ଟ ଫିଚର୍ସ କାଣା ହେ? Personal service. Personal service ମାନେ କାଣା? ମୁଇଁ ତମକେ ରଖବି ମାନେ ମୋର ପର୍ସନାଲ କାମ ଲାଗି ରଖବି। ମୁଇଁ ଯେନ୍ତା କାମ କହେବି, ତମେ ସେନ୍ତା କାମ କରବ। ବୁଝିଲ କି ନି ବୁଝିଲ? ତାରପରେ ନେକ୍ସଟ ପଏଣ୍ଟ ହେ ଡ୍ୟୁଟି ଆସାଇନ୍। ମୁଇଁ ଯେନ୍ତା କାମ ଦେବି, ତମେ ସେନ୍ତା କାମ କରବ କି ତମେ ମତେ ବତାବ କେନ୍ତା କାମ କରବାର କଥା କହି? ମୁଇଁ ଏଖେନ୍ ଟିଚର ହେ, ମୁଇଁ ତମକେ ଯେନ୍ତା ପଢ଼ାବି ହେନ୍ତା ପଢ଼ବ ନା? ସାର୍, ମତେ ଏନ୍ତା ପଢ଼ୁନ୍ କହି ମତେ ଶିଖାବ ବେଲେ ତମେ ନି ଶିଖ। ହେଁ? ତମେ ମୋର୍ ନେ କାମ କରୁଛ, ତମେ ମତେ ଶିଖାବ, ସାର୍ ଏନ୍ତା କରବି ଆଜ୍ କେଁ? ମୁଇଁ ତମକେ ଜାଣା ଦେବି ହେଟା କରବ ନା ଭାଇ, ତମେ ମତେ ବତାବ କେଁ? ନି? ତ ଡ୍ୟୁଟି ଆସାଇନ୍ ତାର ନେକ୍ସଟ ପଏଣ୍ଟ ହେ। ତାରପରେ ଆମେ ଚାକରି କରଲେ ଆମକେ କିଛି ଇନଭେଷ୍ଟମେଣ୍ଟ ଦରକାର ପଡ଼ବା ଭେଲ। ତମେ ମୋର୍ ନେ ଚାକରି କରି ଆଇବ ଯେ କାଣା 50,000 ଧରି କରି ଆଇବ ଭେଲ କି ମୁଇଁ ତମକେ ସାଲାରୀ ଦେବି? ତ ମୁଇଁ ତମକେ ସାଲାରୀ ଦେବି। ତ ଇଥି ଇନଭେଷ୍ଟମେଣ୍ଟ ନି ଥାଏ, ନୋ ଇନଭେଷ୍ଟମେଣ୍ଟ ରିକ୍ୱାୟାର୍ଡ। ଲେକିନ୍ ଆଜକାଲ ତ ଇନଭେଷ୍ଟ କରି ଲାଗୁଛେ ପହେଲା, 10-20 ଲାଖ ଟଙ୍କା ଘୁଷ ନି ଦେଲେ ଚାକରି ନି ମିଲବାର। ଆଏ କି ନୁହେଁ? ସିଷ୍ଟମ ଏନ୍ତା ବନିଗଲାନ। ତାରପରେ ଯେନ୍ ମାନେ କାମ କରସନ୍ ଏମ୍ପ୍ଲୟି, ସେମାନକେ ସର୍ଭିସ ରୁଲ ଫଲୋ କରି ଲାଗ୍ସି। ତମେ ମୋର୍ ନେ କାମ କରବ, ମୁଇଁ ତମକେ ଯେନ୍ ରୁଲ୍ସ ରେଗୁଲେସନ ଥି କାମ କରିବା ଯେ କହେବି, ସେନ୍ତା ତମେ କରବ କି ନି କର କି ତମର ମନମାନି କରବ? 8 ବଜେ ଆଇବ କହେବି, 8 ବଜେ ଆଇବ। କେନ୍ ଦିନେ ଚଲୋ ବାଇ ଚାନ୍ସ ଲେଟ୍ ହେଲା ଅଲଗା କଥା, 4 ବଜେ ଯିବ କହେବି 4 ବଜେ ଯିବ। କମ୍ପାନୀ ଥି କାଁ କାଁ କାମ କରବ ବତେଇଥିବି, ସବୁ କରବ କି ତମର ମନେ ମନେ କରବ? ଯାହା କହେବି ଯା, ହେ କି ନୁହେଁ? ତ ସର୍ଭିସ ରୁଲ ଫଲୋ। ଯେନ୍ତା କି ମୁଇଁ କଲେଜ ଥି ପଢ଼ଉଛେଁ, ମୋର୍ ଗୁଟେ ରୁଲ ଅଛେ, ପ୍ରିନ୍ସିପାଲ ସାର୍ ଆଉ କଲେଜର ରୁଲ ଅଛେ କି କ୍ଲାସ ହେବାର ଆଘୁନୁ 5 ମିନିଟ୍ ଆଘୁନୁ ତମେ କ୍ଲାସ ଥି ପହଞ୍ଚବାର କଥା, ୟା ଫିର୍ କରେକ୍ଟ ଟାଇମ ଥି, ହେ କି ନୁହେଁ? କ୍ଲାସ ଥାଉ କି ନି ଥାଉ, 7 ବଜେ ତମର ଫିଙ୍ଗରପ୍ରିଣ୍ଟ ଥିବାର କଥା। ସବୁ ସର୍ଭିସ ରୁଲ ହେ। ତ ଇଟା ଥିଲା ବିଜନେସ ଆଉ ପ୍ରଫେସନ ଆଉ ଏମ୍ପ୍ଲୟମେଣ୍ଟ ବାରେ ଥି। ବୁଝି ହେଲା?